ଇଟା ମାନେ ଆପଣ ଦେଖୁଥିବେ, ଆଗର ଯେନ୍ ହଲ୍ ଲଙ୍ଗଲ, ତାର ସାଙ୍ଗେ ଇ ଜିନିଷଟା ବି ଆମେ ମୂଳରୁ ବ୍ୟବହାର କରି ଆସୁଥିଲୁ, ଆଉ ଇହାଦେ ବି ବ୍ୟବହାର କରୁଛୁଁ। ଇଟାକେ ଆମେ ଆମର କୋଶଲି ଭାଷାରେ ଦାଁତ୍ରି କପର ବୋଲି କହେସୁଁ। ଆଉ ଇଟା ଯେନ୍ ଇ ଜିନିଷଟା ଗୁଡ଼ାକ ଲାଗିଛେ, ଇଟା ଦାନ୍ତ ଭଳିଆ, ଇତାର ଗୁଡ଼େ କାମ ଅଛେ। ପହଲା କଥା ହେଲା ଯେନ୍ ଜମିରେ ଘାସ ଘୁସା ଥିବା ସବୁକେ ଇଏ ରାପି ଯେନ୍ ନେଇଯିବା, ତାର ସାଙ୍ଗେ ସାଙ୍ଗେ ଜମି ବି ଲେଭେଲିଂ ହେବା, ଆଉ ମାଟିକେ ବି ଇଏ ଗୁଣ୍ଡ କରବା। ତ ଇଟା ଆମେ ହଲ୍‌ରେ ଯୋଚସୁଁ। ହଲ୍‌ରେ ଇଟାକେ ଯଦି ଦେଖମା, ଇ ଜାଗାରେ ହଳ ଯୋଚା ହେବା। ହଳ ଯୋଚା ହେଲା ପରେ ଇଟା ହଳ ଟାଣବେ। ଯଦି ଯେନ୍ ଜାଗାରେ ମାଟିକେ ବେଶୀ ଟିକେ ଲେଭେଲ କରବାର ଅଛେ, ସେ ଜାଗାରେ ଆମେ ଠିଆ ବି ହେସୁଁ। ଠିଆ ହେଇକରି ଇଟା ହଳକେ ଧରିକରି ପୁରା ଗଲେ ବି ମାନେ ମାଟି ଆହୁରି ଗୁଣ୍ଡ ହେଇଯିବା ଆଉ ପୁରା ଲେଭେଲ ହେଇପାରବା। ତ ଇତାର ୟୁଜଟା ବହୁତ ବଢିଆ କାମ ଦେସି। ଆମର ଜମିରେ ଆମେ ପ୍ରାୟ ଇ ଜିନିଷକେ ବ୍ୟବହାର କରୁଛୁଁ।